ଚାହୁଁ ଡେରି ହେଲେ ମଧ୍ୟ ସେ ଆମର ମାନ୍ୟବର ଉପମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ କନକ ବର୍ଦ୍ଧନ ସିଂଦେଓ 13 ତାରିଖରେ ସେ ଏରିଆ, ଡିଭାଷ୍ଟେଡେଡ ଏରିଆକେ ପରିଦର୍ଶନ କରିଥିଲେ, ନିଜେ ଉପଲବ୍ଧି କରିଥିଲେ। ତାର ପୂର୍ବରୁ ଅଫିସର ମାନେ ଆଉ ସୋସିଆଲ ମିଡିଆ ବି ପୁରା ଟୋଟାଲ କଭରେଜ କରିଥିଲା। ଆଉ ଅଫିସର ମହଲରେ, ପ୍ରଶାସନିକ ମହଲରେ, ଟେକ୍ନିକାଲ ଏକ୍ସପର୍ଟ ଆଉ ସୋସିଆଲ ମିଡିଆ ବି ସ୍ୱୀକାର କରିଥିଲା ଯେ 90% କ୍ଷତି ହେଇଛେ। ଆମର ଦାବି ଥିଲା ଯେ ଯେନ୍ ପ୍ରକାର ଛଅଟା ପଞ୍ଚାୟତରେ କ୍ଷତି ହେଇଛେ, ସ୍ପେଶିଆଲ ପ୍ୟାକେଜ ଗୁଟେ ଯଦି 500 କୋଟିର ଯଦି ଡିକ୍ଲେୟାର କରବେ, ଇ ଅଞ୍ଚଳର ଗୁଟେ କଲେକ୍ଟିଭ ଗୁଟେ ଡେଭଲପମେଣ୍ଟ ହେଇପାରବା। ଆଉ ଇଣ୍ଡିଭିଜୁଆଲକେ ଦେଲେ, ଧରି ନଉନ୍ ଗୁଟେ ଚାଷୀ ଯାହାର କ୍ଷତି ହେଇଛେ ସେ ପାଇଲା, ବାକି ମାନେ କି ଯେନ୍ ଆନୁଷାଙ୍ଗିକ ପାରିପାର୍ଶ୍ୱିକ କ୍ଷତି ହେଇଛେ ସେଟା ନାଇଁ ପାଇପାରନ୍ ଯେନ୍ଟା। ତ ସେଇ ଉପରେ ବି ମାନ୍ୟବର ଉପମୁଖ୍ୟମନ୍ତ୍ରୀ କହିଲେ ଯେ ଆମର ଯେନ୍ଟା ୟୁଜୁଆଲି ଯେନ୍ଟା ଅଛେ କ୍ଷୟକ୍ଷତି ଭରଣାଟା, ସେଟା 3 ଦିନ ଭିତରେ ପହଞ୍ଚିବା କଥା, ସେଟା ଇମିଡିଏଟଲି ଦେବାର ଲାଗି ବି ବୋଧେ କହିଥିଲେ, ଯେନ୍ଟା କି ପର୍ଯ୍ୟାପ୍ତ ନାଇଁ ହୁଏ। ଆଉ ଆମେ ଦାବି ଯେନ୍ କରୁଛୁଁ ଯେ 500 କୋଟିର ଯଦି ଗୁଟେ ପ୍ୟାକେଜଟେ ଦେଲେ, ଇଟା କେବଳ ଉପମୁଖ୍ୟମନ୍ତ୍ରୀ ହିସାବରେ ସେଟା କରିପାରବେ, ବିଧାୟକ ହିସାବରେ ହୁଏତ ସେ ନାଇଁ କରିପାରନ୍। ଆଉ ଯେହେତୁ ତାଙ୍କର ପାଖେ ଏବେ କ୍ଷମତା ଅଛେ, ଆଉ ସେ କନଭିନ୍ସ କରିପାରବେ, ଏବେ ପାୱାର କରିଡୋରରେ ସେ ତାଙ୍କର ବି ରହୁଛେ, କଥାର ଓଜନ ରହୁଛେ, ତାଙ୍କର ଆତ୍ମୀୟ ସ୍ୱଜନ ମାଟିର୍ ଲାଗି, ତାଙ୍କର ଏରିଆର ଉନ୍ନତି ଲାଗି ଆମେ ଅନୁରୋଧ କରମୁ ଯେ ଆମର ଯେନ୍ ଦାବିଟା 500 କୋଟିର ଯେନ୍ ପ୍ୟାକେଜ ଗୁଟେ ଘୋଷଣା କରବାର୍ ଲାଗି ଅସମର୍ଥତା ଯେନ୍ ଜଣାଉଥିଲେ, ସେ ଦୟାକରି ଇଟାକେ କ୍ୟାବିନେଟରେ ପକଉନ୍ ଆଉ ଇ ଆମର ଦାବିକେ ଯଥାର୍ଥ କରବାର୍ ଲାଗି କରୁନ୍। କାହିଁକି ନା ଧରି ନଉନ୍ ଆପଣଙ୍କର ଯାହାର ଘର ଭାଙ୍ଗିଛେ ତାହାକେ 5000 ଟଙ୍କା ଦେଲେ, ଆଉ ଏକର ପ୍ରତି କ୍ଷୟକ୍ଷତିକେ ଯଦି 8000 ଟଙ୍କା ଦେଲେ, ଇଟା କେବେ ବି ନାଇଁ ସେ। କାହିଁକି ନା ନିଜେ ହର୍ଟିକଲଚର ଅଫିସର କହିଥିଲେ ଯେ ସେଇ ଚାଷୀ ଯାହାର କ୍ଷତି ହେଇଛେ ଆମ୍ବ ବଗିଚା, ଆମେ ଯେତେବେଲେ ତାଙ୍କର ସାଙ୍ଗେ ଭିଜିଟ କରୁଥିଲୁ, ସେ 5ରୁ 6 ଲକ୍ଷ ଟଙ୍କା ବିକୁଛେ ବୋଲିକିରି। ଆଉ ଟୋଟାଲ ଆମର ସେ ଏରିଆର ଯେନ୍ଟା ସେ ଆକଳନ କରିଥିଲେ, ଇନୁ 5ରୁ 6 କୋଟି ଟଙ୍କା କ୍ଷୟକ୍ଷତି ହେଇଛେ ବୋଲିକିରି। ତ ଜଣେ ଚାଷୀର ଯେନ୍ ଜାଗାରେ 5ରୁ 6 ଲକ୍ଷ ହେଇଛେ, ତାହାକେ ଯଦି 8000 ଟଙ୍କା ଦିଆଯିବା, ତାର ଘର ଯଦି ଭାଙ୍ଗିଛେ, 3-4 ଲକ୍ଷର ଗୁଟେ ଘର ଭାଙ୍ଗିଛେ, ତାହାକେ ଯଦି ଟଙ୍କା 5000 ଦେମା, ଇଟା କେନେ ନା କେନେ ଆମର ଇ ଅଞ୍ଚଳ ପ୍ରତି ବହୁତ ବୈମାତୃକ ହେବା। ଆଉ ନିଜେ ଉପମୁଖ୍ୟମନ୍ତ୍ରୀ କହିଥିଲେ ଯେ ବର୍ତ୍ତମାନ ଆପଣମାନେ ଗୁଟେ ବିଭାଜନକାରୀ ବା ଆନ୍ଦୋଳନକାରୀ ହିସାବେ ନାଇଁ ରହିକିରି ପ୍ରଶାସନ ସହିତ ରହୁନ୍ ଆଉ ଆପଣ ସବୁ ସୁବିଧା ସୁଯୋଗ ପାଇବେ ବୋଲି। ଆମେ ବି କହୁଛୁଁ, ଆପଣ ଉପମୁଖ୍ୟମନ୍ତ୍ରୀ ଜଣେ ମୁଖ୍ୟମନ୍ତ୍ରୀ ହିସାବରେ ଇ ଅଞ୍ଚଳର ମାଟି, ପାଣି, ରକ୍ତ ସାଙ୍ଗେ ମିଶିଛନ୍, ନିଜେ ଯଦି ଉପଲବ୍ଧି କଲେ ବେଲେ 500 କୋଟିର ଗୁଟେ ପ୍ୟାକେଜ କରୁନ୍। ଇଟା ହଉଛେ ମ୍ୟାନ ମେଡ୍, ଆପଣ କ୍ୟାବିନେଟରେ ଇଟାକେ ପକଉନ୍। ଆମେ ଦୟାକରି ଅନୁରୋଧ କରମୁ ଯେ କେବି ସିଂଦେଓ ଇଟାକେ ଗୁରୁତ୍ୱର ସହିତ ନଉତ୍ ଆଉ 500 କୋଟିର ପ୍ୟାକେଜ ଦେବେ ବୋଇଲେ ଯେ ଇ ପ୍ରକୃତିରେ ଲାଭ ହେବା, ନାହେଲେ ଇ ଯେନ୍ ଆପଣଙ୍କର 5000, 8000 ଇ ଯେନ୍ କରୁଛନ୍ ଗତାନୁଗତିକ ହିସାବରେ ଦେବେ ବୋଇଲେ ଇଟା କିଛି ଲାଭ ନାଇଁ ହୁଏ। ଆଉ ଗୁଟେ କଥା, ଜଣେକେ ସାହାଯ୍ୟ କରବାର୍ ଲାଗି ଯାଉଛୁଁ, ଜଣେଙ୍କର କ୍ଷତିପୂରଣ ଦଉଛୁଁ, କ୍ଷତିପୂରଣ ଦଉଛୁଁ, କ୍ଷତିକେ ତା ମାନେ ପୂରଣ ନାଇଁ କରି ପାରୁଛେ, ସାହାଯ୍ୟ କରୁଛୁଁ, ସେ ସାହାଯ୍ୟ ଉପଲବ୍ଧି କରି ନାଇଁ ପାରୁଛେ। ଇ ଅଞ୍ଚଳର ଯେନ୍ଟା ସେ ଡିକ୍ଲେୟାର କଲେ ଏଥିରେ କିଛି ନାଇଁ ହୁଏ। ତ ଆମେ ଆଉ ଥରେ ମାନ୍ୟବର ଉପମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ କନକ ବର୍ଦ୍ଧନ ସିଂଦେଓଙ୍କୁ ମୁଁ ସିଭିଲ ସୋସାଇଟି ପାଟଣାଗଡ଼ ଜନମଞ୍ଚ ତରଫରୁ ମୁଇଁ ଅନୁରୋଧ କରମି ଯେ ଇ 500 କୋଟି ପ୍ୟାକେଜକେ ଗୁରୁତ୍ୱର ସହିତ ବିଚାର କରୁନ୍, ଥରେ କ୍ୟାବିନେଟରେ ଏଇଟାକେ ଆଗତ କରୁନ୍। ଆଉ ଏଟାକେ ସେ ଯଦି ଚାହିଁବେ, ମୋର ଦୃଢ଼ ବିଶ୍ୱାସ ଅଛେ ଯେ 500 କୋଟିର ପ୍ୟାକେଜ ହେବା, ଯେନ୍ଟା କି ତାଙ୍କର ପ୍ରତି ଇ ଅଞ୍ଚଳର ଜନସମର୍ଥନ, ଆସ୍ଥା, ଭରସା ଆହୁରି ବଢ଼ବା। ଧନ୍ୟବାଦ।